ସେ ଜନେ ସ୍କୁଲ ଶିକ୍ଷକ। ଛୁଆମାନକୁ ସ୍କୁଲନେ ବିଜ୍ଞାନ ପଢ଼ାସନ୍। ଇତାର ସାଙ୍ଗେ ଗଛ୍ ଲଗାବାର୍ ଲାଗି ବି ଭଲ୍ ପାଏସନ୍। ପରିବେଶ ଆର୍ ପ୍ରକୃତିକେ ଭଲ୍ ପାଉଥିବାର ଜନେ ମୁନୁଷ୍ ହେଉଛନ୍ ସେ। ହେଥିର୍ ଲାଗି ତ ଇ ପରିବେଶର ସୁରକ୍ଷା କଥା ଚିନ୍ତା କରିଛନ୍ ଆର୍ ଗଛ୍ ଲଗେଇ ଚାଲିଛନ୍। ଇତାର ସାଙ୍ଗେ ଇ ସବୁ ଗଛ୍‌ର ଯତନ୍ ବି ନେଉଛନ୍। ଜୁହାର, ମୁଇଁ ବନ୍ଦନା ମିଶ୍ର, ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ପ୍ରକୃତି ଆମକୁ ସବୁ କିଛି ଦେଇଛେ, ହେଲେ ଆମେ ପ୍ରକୃତିକେ କାଣା ଦେଇଛୁଁ? କିଛି ନାଇଁ ଦେଇ ବଏଲେ ଚଲେ। ଉଲ୍ଟା ଆମେ ଇ ପରିବେଶ, ଇ ପ୍ରକୃତିକେ ନଷ୍ଟ କରି ଚାଲିଛୁଁ। ଗଛ୍ ଲତା କାଟିକିରି କଂକ୍ରିଟ ଜଙ୍ଗଲନେ ସମସ୍ତେ ଇତାକେ ପରିଣତ କରିଦେଲାନ। ଖାଲି ବୃକ୍ଷରୋପଣ ନାଁନେ ଗୁଟେ ଦିନ ଗଛଟେ ଲଗେଇ ଦେଇକିରି ବାକି ଦିନ ଆମେ ଭୁଲି ଯାଉଛୁଁ। ସେ ଗଛର ଯତନ ନେବାର କଥା ତ ଦୂରେ ଥାଉ, ଆମେ ଗଛଟେ ଲଗାବାର କଥା ବି ଭୁଲି ଯାଉଛୁଁ। ହେଲେ ଇ ସବୁ ଭିତରେ ବି କିଛି ଜନ ପରିବେଶ ପ୍ରେମୀ ରହିଛନ୍, ପ୍ରକୃତି ପ୍ରେମୀ ରହିଛନ୍, ଯେନ୍‌ମାନେ କି ଇ ପରିବେଶକେ କେତନି ଭଲ୍ ପାଉଛନ୍ ଆର୍ ହେଥିର୍ ଲାଗି ବୋଲି ଇତାର ସୁରକ୍ଷା କଥା ଚିନ୍ତା କରୁଛନ୍। ବରଗଡ଼ ଜିଲ୍ଲା ସୋହେଲା ଲେବଡ଼ି ଗାଁର ବୈଲୋଚନ ପ୍ରଧାନ ବି ହେନ୍ତା ଜନେ ପ୍ରକୃତି ପ୍ରେମୀ। ସେ ବିଜ୍ଞାନ ଶିକ୍ଷକ ଭାବେ ଲସ୍ତଲା ନୋଡାଲ ହାଇସ୍କୁଲନେ ଛୁଆକୁ ପାଠ ପଢ଼ଉଛନ୍। ଗଛ୍ ଲଗାବାର ତାଙ୍କର ଖାଲି ସଉକ ନୁହେଁ, ସେ ଇତାକେ ଅଭ୍ୟାସଗତ ହିସାବେ ନେଇଯାଇଛନ୍। ରାସ୍ତା ତରାମାନକୁ ଗଛ୍ ଲଗେଇକିରି ସେମାନଙ୍କର ଯତନ ନେବାର କଥା ନାଇଁ ଭୁଲନ୍ ସେ କେଭେ। 2010-11ନୁ ଲେବଡ଼ି 10 ମାଇଲ ରାସ୍ତାନେ ଦୀର୍ଘ 4 କିଲୋମିଟର ରାସ୍ତା ତକ୍ ପଥ ପ୍ରାନ୍ତର ବନୀକରଣ କାମନେ ସେ ଯୋଗଦାନ ଦେଇଛନ୍। ଗାଁର ଜୁଆନ ପିଲାଙ୍କର ସାଙ୍ଗେ ମିଶିକିରି ସେ ଗଛ୍ ଲଗେଇ ଆସୁଛନ୍। ନିଜେ ଗଛର ଯତନ ନେବାର ସାଙ୍ଗେ ଗାଁର ଲୋକଙ୍କୁ ବି ଗଛର ସୁରକ୍ଷା ଲାଗି ନିଯୁକ୍ତ କରିଛନ୍। 2010-11ରୁ ଲେବଡ଼ି 10 ମାଇଲ ରାସ୍ତାରେ ଦୀର୍ଘ 4 କିଲୋମିଟର ବ୍ୟାପୀ ଉଭୟ ପଟରେ ପଥପ୍ରାନ୍ତ ବନୀକରଣ କାର୍ଯ୍ୟକ୍ରମ ହାତକେ ନିଆଯାଇଛି। ଆଉ ଗାଁର ଯୁବକମାନଙ୍କର ସହିତ ମିଶିକିରି ଏ ରାସ୍ତାକେ ଆମେ ଶାଗୁଆ କରବାର୍ ଲାଗି ଚେଷ୍ଟା କରୁଛୁ। ଗଛ ଦେଖୁନ୍, ଆମକୁ କେତେ ଜିନିଷ୍ ଦଉଛେ, ଖାଦ୍ୟ ଦଉଛେ, ଅକ୍ସିଜେନ୍ ଦଉଛେ, ଛାଇ, ଫୁଳ, ଫଳ, ଆଉ ଔଷଧ, ଆହୁରି ଅନେକ ଜିନିଷ୍ ଦଉଛେ। କିନ୍ତୁ ଆମେ ଗଛକେ କାଣା ଦଉଛୁ? କିଛି ନାଇଁ ଦେବାର୍। ଗଛ ଲଗେଇକିରି ଆଉ ଗଛର ସୁରକ୍ଷା କରିକିରି ଗଛର କିଛି ଋଣ ସୁଝୁଛୁ ଆମେ, ଅଧିକା କିଛି ନାଇଁ କରବାର୍। ଆଉ ଲାଇଫ୍ ଲଙ୍ଗ୍ ଇ କାମ ଆମର୍ ଚାଲୁ ରହବା। ଆମେ ତ ସ୍କୁଲରେ ବି ଶାଗୁଆ କରସୁଁ ପଢ଼ା ଦିନ, କିନ୍ତୁ ଛୁଟି ଦିନମାନକୁ, ଦଶହରା ହେଲା କି ଏକ୍ସମାସ୍ ହେଲା କି ବର୍ଷା ଦିନ ହେଲା, ଯେନ୍ସି ହୋଲିଡେ ଥିବା, ସେ ଦିନମାନକୁ ଆସିକିରି ଗଛର ସୁରକ୍ଷା କରସୁଁ। ଆଉ ଲୋକମାନଙ୍କୁ ବି ଆମେ ନିଯୁକ୍ତ କରସୁଁ। ତାପରେ ଯୁବକମାନେ ବି ଅଛନ୍, ଯେନ୍‌ମାନେ ମୁଇଁ ନାଇଁ ଥିଲା ବେଲକି ବି ସେମାନେ ହେଲ୍ପ କରୁଛନ୍ ସବୁ କାମକି। ଆମର ଗାଁ ପାଖର କନଗାଁର ରାମଚନ୍ଦ୍ର ସାହୁ ଆଉ ବାଇପାଲିର ବିପିନ ବଗର୍ତ୍ତି, ଇ ଦୁଇ ଜଣ ଯଦି କିଲୋମିଟର କିଲୋମିଟର ମାନେ ଦୁହି ସାଇଡ଼୍‌କେ ରାସ୍ତାର ଶାଗୁଆ କରିପାରୁଛନ୍, ମୁଇଁ ଭାବଲି, ମୁଇଁ ନାଇକିରି ପିଲାମାନଙ୍କୁ କାଏଁକିରି ଆମେ କରି ନାଇଁ ପାରମୁ। ସେ ସ୍କୁଲନେ ଛୁଆକୁ ବିଜ୍ଞାନ ପଢ଼ାବାର ସାଙ୍ଗେ ବିଜ୍ଞାନଧର୍ମୀ ଆଲୋଚନା, ସେମିନାର, ବିଜ୍ଞାନ କୁଇଜ୍, ବିଜ୍ଞାନର ଭିନ୍ ଭିନ୍ ବିଷୟବସ୍ତୁକେ ନେଇକିରି ଡ୍ରାମା ଆଦି ଭିଲ୍ କରିଥିସନ୍। ଏତାର ସାଙ୍ଗେ ଛୁଆକୁ ଗଛ୍ ଲଗାବାର ବାବଦେ ଭିଲ୍ ସେ ଶିଖେଇଥିସନ୍, ତାହାକୁ ନେଇକିରି ସେ ସ୍କୁଲ ପରିସରନେ ଗଛ୍ ଭିଲ୍ ଲଗେଇଥିସନ୍, ଯେନ୍ ଆଡ଼ୁ କି ଛୁଆମାନେ ଭିଲ୍ ବିଜ୍ଞାନ ବାବଦେ ଅଏତ୍କା ଜାନି ପାରୁଛନ୍। ଏତାର ସାଙ୍ଗେ ବିଜ୍ଞାନ ଉପରେ ପତ୍ର ପତ୍ରିକା ଲେଖାମାନେ ଦେଇ ଆସୁଛନ୍ ସେ। ଓଡ଼ିଶା ବିଜ୍ଞାନ ଏକାଡେମୀ ଆଡ଼ୁ ପ୍ରକାଶିତ ପତ୍ରିକା ବିଜ୍ଞାନ ଦିଗନ୍ତର ସେ ଜଣେ ନିୟମିତ ଲେଖକ। ବିଜ୍ଞାନ ଉପରେ ତାହାଙ୍କର କୃତିତ୍ୱ ଲାଗି ତାହାଙ୍କୁ ବହୁତ ପୁରସ୍କାର ମିଲିଛେ ଆର୍ ଭିନ୍ ଭିନ୍ ମଞ୍ଚରେ ସମ୍ମାନିତ ଭିଲ୍ ହେଇଛନ୍ ବୈଲୋଚନ। ମୁଇଁ ତ ନିଜେ ବିଜ୍ଞାନଧର୍ମୀ ଲେଖା ଗୁଡ଼ାକ ବି ଲେଖୁଛେଁ। ଆଉ ଆମର ଓଡ଼ିଶା ବିଜ୍ଞାନ ଏକାଡେମୀ ଭୁବନେଶ୍ୱରରୁ ବି ତାର ମାସିକ ପତ୍ରିକା ବିଜ୍ଞାନ ଦିଗନ୍ତରେ ନିୟମିତ ଭାବରେ ପ୍ରକାଶ ପାଇସି ସେଟା। ଆଉ ବିଜ୍ଞାନ ଲେଖା ସହିତ ଛାତ୍ରଛାତ୍ରୀମାନଙ୍କୁ ନେଇକରି ବିଜ୍ଞାନ ପ୍ରୋଜେକ୍ଟ, ବିଜ୍ଞାନ ସେମିନାର, ବିଜ୍ଞାନ ଆମର ଡ୍ରାମାରେ ଆମେ ରାଜ୍ୟ ଆଉ ଜାତୀୟ ସ୍ତରକେ ବି ଅନେକ ଥର ଯାଇଛୁ। ଦୀର୍ଘ 5 ବର୍ଷରେ 10ଟା ଛୁଆ ଷ୍ଟେଟ୍‌କେ ଯାଇଛନ୍, ଆଉ ଗୁଟେ ନ୍ୟାସନାଲ୍‌କେ ଯାଇଛନ୍, ଆଉ ମୁଇଁ ମାନେ ସେମାନଙ୍କର ଗାଇଡ଼ ଶିକ୍ଷକ ମାନେ ରୂପେ କାମ କରିଛେଁ। ଲାଇଫ୍ ଲଙ୍ଗ୍ ଇ ପ୍ଲାଣ୍ଟେସନ୍ କାର୍ଯ୍ୟକ୍ରମକେ ଆଗକେ ନେମା, ଆଉ ଏଟା ବନ୍ଦ ନାଇଁ ହୁଏ। ଯେତେ ଦିନ ତକ୍ ଥିବା ଜୀବନ, ସେତେ ଦିନ ତକ୍ ବୃକ୍ଷରୋପଣ କାର୍ଯ୍ୟକ୍ରମ ଲଗାତାର ଚାଲବା। ପୃଥିବୀର ତାପମାତ୍ରା ଦିନୁ ଦିନକୁ ଯେନ୍ତା ବଢ଼ି ଚାଲିଛେ, ଜଳବାୟୁରେ ନାଟକୀୟ ପରିବର୍ତ୍ତନ ହଉଛେ, ତାହାକେ ପ୍ରତିହତ କରବାର୍ ଲାଗି ଖାଲି ଗୁଟେ ମାତ୍ର ଉପାୟ ଅଛେ, ସେଟା ହଉଛେ ବୃକ୍ଷରୋପଣ। ଆଉ ସେଥିର୍ଲାଗି ଆମେ ଗଛକେ ବେଶୀ ପ୍ରାଧାନ୍ୟ ଦଉଛୁ। ଖାଲି ବୃକ୍ଷରୋପଣ ନୁହେଁ, ଅସହାୟଙ୍କୁ ସହଯୋଗର ହାତ ଭିଲ୍ ବଢ଼େଇଛନ୍ ସେ। ରୋଗୀଙ୍କୁ ମେଡିକାଲ ପହୁଞ୍ଚାବାର ହେଉ କି ଖାଇବାର ସାମାନ ଦେବାର ହଉ, ସେ ସବୁ ଦେଇଥିସନ୍ ତାହାକର ସକ୍ଷମ ହିସାବେ। ଗଛ ଲଗା ସହିତ ଆମେ ଛୁଟି ଦିନମାନକୁ ରେଲି ଆଉ ଏକ୍ସଟ୍ରା କ୍ଲାସ୍, ତାପରେ ବିଭିନ୍ନ ପଡ଼ା ସଫେଇ, ଅସହାୟ ଲୋକମାନଙ୍କୁ ହସ୍ପିଟାଲ ନେବାର କାମ, ଏସବୁ ବି ତାର୍ ସାଙ୍ଗେ ଚାଲିଛେ। ଲକଡାଉନରେ ବି ଶହ ଶହ ପରିବାରକେ, କାହାକେ 8 ଦିନର, କାହାକେ 15 ଦିନର ଏନ୍ତା ଶୁଷ୍କ ଖାଦ୍ୟ ଆମେ ବଣ୍ଟନ କରିଛୁ। ନଦୀ ପଡ଼ା ହଉ କି ଆମର ପଞ୍ଚାୟତ କଲେଜର ସାଇଡ୍ ଯେନ୍ ଅଛେ, ସେ ପଡ଼ା ଗୁଡ଼ାକ ଯାଇକରି ଆମେ କୋରୋନା ଟାଇମରେ ହେଲ୍ପ କରିଛୁ ଲୋକ। ଗଛ୍ ଆମକୁ ବହୁତ କିଛି ଦେଇଛେ, ହେଲେ ପ୍ରତିବଦଲନେ ଆମେ ତାର୍ ସୁରକ୍ଷା ବିଲ୍ କରି ନାଇଁ ପାରବାର୍। ଅନ୍ତତଃ ଗଛ୍ ନାଇଁ କାଟିକିରି ଗଛ୍ ଗୁଟେ ଲଗେଇକିରି ତାର୍ ଯତନ ନେବାର୍ ଲାଗି ସେ ଆଜିର୍ ପିଢ଼ିଙ୍କୁ ଗୁଟେ ବାର୍ତ୍ତା ଦେଇଛନ୍। ବୈଲୋଚନ ଜନେ ପରିବେଶ ପ୍ରେମୀ ହେଇଥିବାର୍ ବେଲକେ ସେ ଆଜୀବନ ଏନ୍ତା ଗଛ୍ ଲଗାବାର୍ ନିକିନା ଲକ୍ଷ୍ୟ ରଖିଛନ୍। ଆର୍ ତାଙ୍କର୍ ଲେଖେନ୍ ଯଦି ଆମର୍ ସମାଜର ସମସ୍ତେ ଏନ୍ତା ପରିବେଶକେ ଭଲ୍ ପାଏବେ ଆଉ ଗଛ ଗୁଟେ ଗୁଟେ ଯଦି ଲଗାତେ, ତାହେଲେ ଆମର୍ ପରିବେଶଟା ବିଲ୍ ବହୁତ ସୁନ୍ଦର ହେଇପାରତା, ଆମର୍ ପ୍ରକୃତି ଫେର୍ ଘାଏ ହସି ଉଠତା। ତ ଏଇଟା ଥିଲା ପହରାର ଆଜିର୍ ଭିଡିଓ। ଆଜିର୍ ଭିଡିଓ ନେଇକିନା ଆପଣମାନଙ୍କର ମତାମତ କାଣା ରହିଛି, ନିହାତି କମେଣ୍ଟ କରିକିନା ଜଣାବେ। ଜୁହାର।